ଫ୍ରେଣ୍ଡସ୍, ନମସ୍କାର। ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନ ନିଶିକା ଓଡ଼ିଶା ବ୍ଲଗ୍‌ରେ। ଆଜି ସକାଳୁ ସକାଳୁ ବର୍ଷା ହଉଛି ଟିକେ ଟିକେ, ଦେଖୁନ୍। ବାଦଲ ବାଦଲ କରୁଥିଲା କାଲିଠାନୁ ହେଲାନ, ଆଜି ଇହାଦେ ସକାଳୁ ସକାଳୁ ଟିକେ ଟିକେ ବର୍ଷା ହଉଛେ, ଥଣ୍ଡା ହେଥିଲେ ନାଇଁ ଲାଗବାର୍ ବିଲକୁଲ। ଆଜି ପୁରା ସକାଳୁ ସକାଳୁ ମର୍ଣ୍ଣିଂରୁ ମୁଇଁ ଭିଡ଼ିଓଟା ଷ୍ଟାର୍ଟ କରୁଛେଁ। ମତେ ଟିକେ ଥଣ୍ଡା ହେଇଯାଇଛେ, ନାକଟା ଟିକେ ଜଲଉଛେ। ଆଉ ସକାଳୁ ଉଠଲେ କେନ୍ତା ଲାଗ୍ସି ଟିକେ। ତ ସକାଳର କାମ ଦାମ, ଘରର ବନ୍ଧା ଯତ୍ରା ସାରିଦେଲିନ। ଇହାଦେ ଯିମା ନାସ୍ତା ବନାମା। ଆଜି କାଣା ନାସ୍ତା ବନାମି ଆପଣମାନଙ୍କୁ ଦେଖାମି। ଆଉ ଆଜି ମର୍ଣ୍ଣିଂରୁ ପୁରା ଇଭିନିଂ ତକ୍ ଆପଣମାନଙ୍କ ସାଙ୍ଗେ କାଣା କାଣା କରମି ଟିକେ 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 ସବୁ ଦେଖାମି। ତ ବର୍ଷା ଟିକେ ଟିକେ ହେଲା ଆଉ ଛାଡ଼ିଗଲା। ଇହାଦେ ସକାଳୁ ଆଜି ମର୍ଣ୍ଣିଂରୁ ଛୁଆମାନଙ୍କର ଟିଉସନ୍ ଅଛି। ଇହାଦେ ଦୁଇ ଛୁଆ ଟିଉସନ୍ ପଢ଼ବେ, ଟିଉସନ୍ ପଢ଼ିକିରି ଆସ୍ଲା ବେଲକେ ମୁଇଁ ନାସ୍ତା ବନେଇ ଦେଇଥିମି। ତ ଚାଲୁନ୍ ଯିମା କିଚେନ୍‌କେ, ନାସ୍ତା ବନାମା। ତାର୍ ଆଗରୁ ଚ୍ୟାନେଲ୍‌ରେ ଆମର ଯେନ୍‌ମାନେ ବି ନୂଆ ଅଛନ୍, ଯଦି ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ପାଖେ ଥିବା ବେଲ୍ ବଟନ୍‌କେ ପ୍ରେସ୍ କରବେ ଆଉ ଅଲ୍‌କେ ସିଲେକ୍ଟ କରିଦେବେ, ତାକି ମୁଇଁ ଯେନ୍ସି ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ନୋଟିଫିକେସନ୍ ପହଞ୍ଚିଯିବା। ଚାଲୁନ୍ ଯିମା। ପାଣି ଗରମ କରିଛେଁ ପିଇବାର୍ ଲାଗି। ଆଉ ବହୁତ ଜଣ ଭଉଣୀମାନେ ପଚରଉଛନ୍ ତମର ଇଣ୍ଡକ୍ସନ୍‌ଟା କେଁ କମ୍ପାନୀ ବୋଲି। ଦେଖୁନ୍, ଇଟା ୟୁନାଇଟେଡ଼୍‌ର। ମୁଇଁ ଥରେ କହିଥିଲି ଗୁଟେ ଭିଡ଼ିଓରେ, ଫେର୍ ବି ବୋଧେ ନାଇଁ ଶୁନି, ସମସ୍ତେ ନାଇଁ ଦେଖି ସେ ଭିଡ଼ିଓଟା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଚାଉଲ୍ ଆଉ ବିରିକେ ବୁତରେଇଛେଁ। ଆଜି ଚାଉଲ୍ ବିରିର ବନାମି, ନଡ଼ିଆ ଦେଇକିରି ପ୍ରେସର୍ କୁକର୍‌ରେ ପିଠା ବନାମି। ଆଗରୁ ଆପଣମାନେ ଦେଖିଛନ୍ କି ନି, ମୁଇଁ ଭୁଲି ଯାଇଛେଁ। ବହୁତ ଆଗରୁ ବୋଧେ ଦେଖେଇଥିଲି ଥରେ ଅଧେ। ତ ଆଜି ବହୁତ ଦିନ ପରେ ଫେର୍ ବନଉଛେଁ ମୁଇଁ, ନଡ଼ିଆ ଦେଇକିରି ପିଠା ତ ବନାମା। ମୁଇଁ ଆଗୁ ପିସି ଦେସି, ତାପରେ କଥା ହଉଛେଁ ଆପଣଙ୍କ ସାଙ୍ଗେ। ଚାଉଲଟାକେ ଇହାଦେ ମୁଇଁ ପିସି ଦେମି ଗ୍ରାଇଣ୍ଡରରେ। ଦେଖୁନ୍, ଆଗୁ ପିସି ଦେମା ଚାଉଲଟାକେ। ଆଉ ବେଶୀ ପାନିଆ ନାଇଁ କି ବେଶୀ ପୁରା ଟାନ୍ ବି କରବାର୍ ନାଇଁନ, ମିଡ଼ିୟମ୍ ହିଁ ରଖବାର୍ ଅଛେ ପିସିକିରି। ଏତ୍କିରି ବତରିଆ କରିକିରି ମୁଇଁ ଚାଉଲଟାକେ ଇହାଦେ ପିସି ଦେମି। ଆଉ ଇ ପିଠାଟା ଯେନ୍ ବନଉଛେଁ ନେକେଁ ବହୁତ ହି ଟେଷ୍ଟି ଲାଗ୍ସି, ବିନା ଚଟନୀରେ ବି ଆପଣମାନେ ଆରାମସେ ଖାଇପାରବେ ଇଟା। ନଡ଼ିଆ ଥିଲେ କହୁନ୍ ତ, ଯାର୍ ପାଖେ ନଡ଼ିଆ ଅଛେ ନେକେଁ, ଯଦି ଆପଣମାନେ ଚାହୁଁଛନ୍, ନଡ଼ିଆ ଅଗଲି ଯାଉଛେ, ଘାଏ ଘାଏ ଏନ୍ତା ହେସି ନ, ପୂଜା ପାଠ ଯେତେବେଲେ କରବେ କି ମନ୍ଦିର ମୁନ୍ଦ୍ରା ଯିବେ ବେଲେ ନଡ଼ିଆ ବହୁତେ ରହିଯାସି ଘରେ, ତ ଇଟା ପୁରା ଇଜିରେ ଆରାମସେ ବନେଇ ପାରବେ ଇ ପିଠାଟା ଆଉ ଖାଇ ପାରବେ। ତ ଇଟା ପିସି ସାଇଲି, ପଲେଇ ଆଇଲେ, ଚା ଟିକେ ବନ ବୋଇଲେ, ଟିକେ ଲେଟ୍ ହେଇଯାଇଥିଲା ନା, ସକାଲୁ ଚା ପିଇବା ତାଙ୍କର ଅଭ୍ୟାସ ହେ। କାଣା? ହଁ, ନାଇଁ କାଟବାର୍ କାଲି। ଗୁଡ୍ ମର୍ଣ୍ଣିଂ କହିଦେ ସମସ୍ତଙ୍କୁ, ଗାଇସ୍ ମାନେ। Good morning, guys. Good morning, guys ମାନେ। Good morning. ଆମର ନିନି ଆଜି ଟିଉସନ୍ ପଢ଼ବା। ଜଲ୍ଦି ଉଠି ଯାଉଛେ ଏବେ ଟିକେ, ମୋର୍ ନିନି ଜଲ୍ଦି ଉଠିଲା ନା ବେଟା। ଏବେ ନିନିକେ ଉଠି ପକାଲେ, ଉଠି ପକାଲା ମୋର୍ ନିନି, ଉଠି ପଡୁଛି, ମୋ ଛୁନା ଝିଅ ହେଇଗଲା ଏବେ। ବାକି ଟିକେ ଚାବରିଟା ଆଏସି ନେ, ଖାଲି ଚାବରି ଲେଖେ ନେସି, କିଲାସି ଜୋରସୋର। ଧନ୍ୟଟା ମୋରେ, ଯା। ଚା ଟିକେ ବନେଇ ଦେସି, ତାପରେ ପିଠା କର୍ମା। ମୁଇଁ ଚା ବସେଇ ଦେଇଛେଁ, ଦେଖୁନ୍ ଇଟା। ହଁ, ଇତାଙ୍କୁ କାଣା, ଇତାଙ୍କର୍ ସାଙ୍ଗେ ସାଙ୍ଗେ ମୋର୍ ବି ଅଭ୍ୟାସ ହେଇଯାଇଛେ ସକାଳୁ ଚା ପିଇବାର୍, ଆପଣମାନେ ଜାନିଛନ୍ ସମସ୍ତେ। ଆଉ ଶୀତ ମାସ ଇଟା, ଶୀତ ମାସେ ପୁରା ତିନି ଥର ଚାରି ଥର ବି ଚାହା ହେଇଯାଉଛେ। ଆଉ ଇଟା ଲାଲ୍ ଚା ବନଉଛେ, ଆମେ ବିଲକୁଲ ବି ଗୁରସ୍ ଚାହା ଇହାଦେ ନାଇଁ ପିଇବାର୍। ଏସିଡ୍ ଲାଗି ବୋଲିକିରି କମ୍ କରିଦେଇଛେଁ, ବାକି ଗୁରସ୍ ଦେଲେ ନେକେଁ ଇଚ୍ଛା ହେସି, କେତେବେଲେ କେନ୍ତା ବନେଇ ଦେସି କହୁନ୍ ତ। ଇଟା ଗୁରସ୍ ବାଲା ଗୁରସ୍ ବନ୍ଦ କରିଦେଇଛନ୍, କେନ୍ତା ଯେ ତାଙ୍କର କାଣା ଅସୁବିଧା ଅଛେ କହୁନ୍ ତ, ଗୁରସ୍ ନାଇଁ ଦେବାର୍ ବୋଲେ ଇଟା ଲାଲ୍ ଚାହା ହିଁ ବନଉଛେ, ତ ଚା ହେଇଯାଇଥିଲା ନ। ତ ଚାଲୁନ୍ ଇହାଦେ ପିଠା ବନାମା। ଦେଖୁନ୍, ମୁଇଁ ସବୁ ପିସି ଦେଇଛେଁ। ଆଉ ଇହାଦେ ବିରି ଚାଉଲ୍ ପୁରା ବିରି ସରସର ଥିବା, ବାକି ଇଟା ଉଷୁନା ଚାଉଲ୍ରେ ମୁଇଁ କରୁଛେଁ। ଉଷୁନା ଚାଉଲ୍ ଆଉ ବିରିକେ ବୁତରେଇଥିଲି, ଅଧା ଚାଉଲ୍ ଆଉ ଅଧା ବିରି, ଏନ୍ତା ଟାଇପ୍‌ର ଥିଲା ପୁରା। ବିରି ଟିକେ ସରସର ହେଲେ ଯାଇକି ନିକେ ଇ ପିଠାର ଟେଷ୍ଟଟା ବହୁତ ବଢ଼ିଆ ଆଏସି। ତ ଇହାଦେ ମୁଇଁ ଭଲ୍ସେ ଇଟାକେ ଗୁଲେଇ ଦଉଛେଁ, ଦେଖୁନ୍। ଭଲ୍ସେ ଗୁଲି ଦଉଛେଁ। ଆଉ ନୁନ୍ ଦେଇଦେଲି ସ୍ୱାଦ ଅନୁସାରେ। ତାପରେ ଇହାଦେ ସାଙ୍ଗେ ସାଙ୍ଗେ ପିସଲାଟା ତ, ହେଥିର୍ଲାଗି ବୋଲିକିରି ମୁଇଁ ନେଇକେ ଟିକେ ବାକି ସୁଢ଼ା ଦେମି ଇଥି। ଯଦି ଆପଣମାନେ ଆଗରୁ ରାତିରୁ ବାଟିକିରି ରଖିଦେଇଛନ୍ ନେଇକେ, ସୁଢ଼ା ଦେବାର୍କେ ବିଲକୁଲ ବି ନାଇଁ ପଡ଼େ। ଆରୁ ଉଷୁନା ଚାଉଲ୍ କେ ନି ଟାନ୍ ବି ନି ଲାଗେ, କଅଁଲ୍ ଲାଗ୍ସି। ଅରୁଆ ଚାଉଲ୍ ଟିକେ ଟାନ୍ ଲାଗ୍ସି, ବାକି ଉଷୁନା ଚାଉଲ୍ ତ ଟାନ୍ ହିଁ ନି ଲାଗେ। ତ ପ୍ରେସରଟା ମୁଇଁ ଟିକେ ବାକି ତତେଇ ଦେଲି। ଟିକେ ତାତି ଗଲା ପରେ ତେଲ୍ ମୁଇଁ ଦେଇ ଦଉଛେଁ ସବୁଆଡ଼େ। ତେଲ୍ ଟିକେ ଦେଇଦେଲେ କାଣା ହେସି ନା, ଭଲସେ ପୁରା ଉଠି ଆଏବା, ନାହେଲେ ଲଟକି ଯାଏସି, ଯେନ୍ତା କଲେ ବି ଲଟକି ନାଇଁ ଯିବାକେ। ତାପରେ ଇହାଦେ ଦେଖୁନ୍, ଦେଇଦେମା ଇହାଦେ ଯେନ୍ ରଖିଛୁଁ ଆଣ ବନେଇକିରି ବିରି ଚାଉଲର। ଆଘ ମୁଇଁ ଗୁଟେ ଲେୟାର ଦେଇ ଦଉଛେଁ, ତାରପରେ ଇହାଦେ ନଡ଼ିଆ ଦେମା। ଆର୍ ଇ ନଡ଼ିଆଟା ନିକେ ପାଗଲା ନଡ଼ିଆ ଏ, ଚିନି ଆଉ ନଡ଼ିଆକେ ପାଗିକିରି ଇଟା, ମୋର୍ ଭାଇ ଆର୍ ମୋର୍ ମାମା ଯେନ୍ ଆସିଥିଲେ ତ ସେଟା ପଠେଇ ଦେଇଥିଲେ ମୋର୍ ମା, ପାଗିକିରି। ଏକ୍ଚୁଆଲି ଆମର୍ ଘରେ ବହୁତ୍ ନଡ଼ିଆ ଥିସି, ତ ପ୍ରାୟ ଯେତେବେଲେ ବି ଗଲେ ନିକେ ନଡ଼ିଆ ପାଗି ପାଗି ରଖିଦେସନ୍ ମୋର୍ ମା। ତ ମତେ ଦେସନ୍, ମୁଇଁ ଏନ୍ତା ପିଠା ବନାସି ତ ପ୍ରାୟ ଟାଇମ୍ ଏନ୍ତା ପିଠା ଆଉ ଏନ୍ତା ନଡ଼ିଆ ଦେଲା ପିଠା ମାନେ ଛୁଆମାନେ ପସନ୍ଦ କରସନ୍, ତ ହେଥିର୍ଲାଗି ବୋଲିକିରି ଯେତେବେଲେ ଯିଏ ଆଇଲେ କି ମୁଇଁ ଗଲେ ଆନି ପକାସି। ତ ଗୁଟେ ଲେୟାର ଦେଇଦେଲି, ତାପରେ ଭଲସେ ମୁଇଁ ନଡ଼ିଆ ସବୁଆଡ଼େ ଦେଇଦେଲି, ଆର୍ ଫେର୍ ତାର୍ ଉପରେ ଏଟା ଗୁଟେ ଲେୟାର ମୁଇଁ ଆଣକେ ଦେଇ ଦଉଛେଁ। ଦେଖୁନ୍, ଯାର୍ ପାଖେ ବି ନଡ଼ିଆ ଅଗଲି ଯାଉଛେ ନିକେ, ଏନ୍ତା ପିଠା ବନେଇକିରି ଖାଇ ଦେଖୁନ୍। ଖାଲି ସୋଜ୍ ନଡ଼ିଆ ଖାଇଲେ ତ ବହୁତ ଏସିଡ୍ ହେସି। ତ ଏନ୍ତା କରବେ, ମସ୍ତ ଆପଣମାନେ ପିଠା ଖାଇପାରବେ। ତ ଫେର୍ ଟିକେ ନଡ଼ିଆ ମୁଇଁ ତାର୍ ଉପରେ ଦେଇ ଦଉଛେଁ। ଏଟା ଚିନି ଆଉ ନଡ଼ିଆ ପକା ହେଲାଟା। ଦେଖୁନ୍, ତାର୍ ଉପରେ ମୁଇଁ ଟିକେ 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 ଜଷ୍ଟ ନଡ଼ିଆ, ବାକି ମଝିର୍ ପୁରଟା ନିକେ ପୁରା ବହୁତ ସାରା ଟିକେ ନଡ଼ିଆ ଦେବେ ବଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଆସ୍ବା। ତ ଏତ୍କିରି ହେଇଗଲା, ଆଉ କିଛି ଏଥି କରବାର୍ ନାଇଁନ। ଇହାଦେ ବସେଇଦେମା ପୁରା ସିମ୍ରେ, ଆଞ୍ଚକେ ପୁରା ସିମ୍ କରିଦେବେ। ଆଉ ସାଇଡ଼୍ ସାଇଡ଼୍ରେ ମୁଇଁ ଟିକେ ଜଷ୍ଟ ଇଟା ତେଲ୍ ଦେଇ ଦେଇଛେଁ, ତାକି ଭଲସେ ଉଠି ଆଏବା ବୋଲିକିରି। ଆଉ ବେଶୀ ନାଇଁ, ଜଷ୍ଟ ଟିକେ ଟିକେ ହିଁ ତେଲ୍ ଦେଇଛେଁ ମୁଇଁ। ତାରପରେ ଇହାଦେ ପ୍ରେସର୍ର ସିଟିକେ ଖୁଲିଦେବେ ଆଉ ସିଟିକେ ଲଗେଇଦେବେ। 15-20 ମିନିଟ୍ ଭିତରେ ଆପଣମାନଙ୍କର ପିଠା ରେଡ଼ି ହେଇଯିବା ପୁରା। ତ ଦେଖୁନ୍, ଏଇଟା ପିଠା ହେଇଯାଇଥିଲା, ମୁଇଁ ଚକୁରେ ଆପଣମାନଙ୍କୁ ଦେଖେଇ ଦଉଛେଁ। ସାଇଡ଼୍ ସାଇଡ଼୍ରେ ଇହାଦେ ମୁଇଁ ଚକୁରେ ଏଇଟା ଟିକେ ଛଡ଼େଇ ଦେମି। ଆଉ ଏଇଟା ମୁଇଁ ଟିକେ ଥଣ୍ଡା କରିଦେଇଥିଲି, ବନ୍ଦ କରିକିରି ରଖିଦେଇଥିଲି ତାର ମାନେ ପ୍ରେସର୍ଟାକେ। ତ ଦେଖୁନ୍, ପୁରା କେକ୍ ଲେଖେନ୍ ଉଠି ଆଏଲା ଆଉ ବହୁତ ସୁନ୍ଦର ହେଇଥିଲା, ବହୁତ ସଫ୍ଟ ବନିଥିଲା ପିଠା ଆଉ ବହୁତ ଟେଷ୍ଟି ବି ବନିଥିଲା। ପ୍ରେସର୍ କୁକର୍ରେ ଇଜି କେକ୍ ବି ଏନ୍ତା ଆରାମସେ ବନେଇ ହେବା। ତ ଦେଖୁନ୍, ଦୁହି ସାଇଡ଼୍ କେତେ ସୁନ୍ଦର ହେଇଛେ, ପରଫେକ୍ଟ ହେଇଛେ ପୁରା ପିଠାଟା। ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଆପଣମାନେ ବି ଥରେ ସିଓର ଟ୍ରାଏ କରୁନ୍ ଆଉ ପ୍ଲିଜ୍ ଭିଡ଼ିଓଟାକେ ଲାଇକ୍ ଟେ କରିଦଉନ୍। ଦେଖୁନ୍, କେତେ ସୁନ୍ଦର ଦିଶୁଛେ ପିଠା ଆଉ ହେନ୍ତା ଟେଷ୍ଟି ବି ବନିଥିଲା। ମୁଇଁ କାଟିକିରି ବି ଇହାଦେ ଆପଣମାନଙ୍କୁ ଦେଖଉଛେ, କେତେ ଇଜିରେ କଟିଯିବା ଆଉ କେତେ ସଫ୍ଟ ପୁରା ପିଠାଟା ବନିଛେ ଯେ ଆପଣମାନେ ଦେଖିଲେ ଜାନିପାରବେ। ଗରମ ଅଛି, ହାତେ ଧରି ନାଇଁ ହେବାର୍, ତ ସାଇଡ଼୍ରୁ ଟିକେ ଲଟକି ଯାଉଛେ। ଦେଖୁନ୍, ପିଠା ଦେଖିଲେ ଜଣା ପଡୁଥିବା ଆପଣମାନେ କେତେ ସୁନ୍ଦର ଆଉ କେତେ ସଫ୍ଟ ବନିଛେ। ଦେଖୁନ୍, କେତେ ସଫ୍ଟ ବନିଛେ। ସରିଗଲା ମୋର୍ ଗାଧୁଆ ପାଧୁଆ, ପୂଜା ପାଠ ସବୁ ସାରିଦେଲିନ। ଆଉ ଇଶାନ ଆଉ ତାର୍ ବାପା ଦୁଇ ଜଣ ନାସ୍ତା କରି ସାରିଲେନ। ଆମେ ଦୁଇ ମା ଆଜି ଏଇଟା ନାସ୍ତା କରୁଛୁ। କେନ୍ତା ଲାଗୁଛି କହିଦେ ବେଟା। ଇଟା କିନି ଚିନି ଦିଆଟା, ନଡ଼ିଆ ଦେଲାଟା ମିଠାଟା ପୁରା। ତ କିଛି ତାର୍ ମାନେ ଚଟନି ଚୁଟନା ନାଇଁ ହେଲେ ବି ଭଲ୍ ଲାଗ୍ସି। ହେଲେ ମୋର୍ ପରୀକେ ଟିକେ ଚଟନି ନାଇଁ ହେଲେ ଭଲ୍ ନାଇଁ ଲାଗେ। ସେ ଟିଭି ଦେଖି ଦେଖି ଖାଉଛେ। ତାହାକେ ନଡ଼ିଆ ଦେଲା ପିଠା ଭଲ୍ ଲାଗ୍ସି, ହେଲେ ବି ଟିକେ ନାଟକ୍ କରସି ଆମର୍ ନା ବେଟା। ଦେଖ ନ ଟିକେ। ତ ଚାଲୁନ୍, ମୁଇଁ ନାସ୍ତା କରିଦେସି, ଫେର୍ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ଡାଲି ବସେଇଦେଲିନ, ରନ୍ଧାବଢ଼ା କାଣା କର୍ମି ଯେ ଆଜି ରେସିପି, ଏଇଟା ତ ସେୟାର କଲିନ, ଫେର୍ ରନ୍ଧାବଢ଼ାର ଆଜି କିଛି ସେୟାର ନାଇଁ କରେ। ଚାଲୁନ୍, ମୁଇଁ ନାସ୍ତା କରି ସାରସି, ଫେର୍ କଥା ହଉଛେଁ। ରନ୍ଧାବଢ଼ା ସବୁ ସରଲାନ, ଖାଲି ଭଜାଟା ଅଛେ ଏଇଟା, ଭଜାଟା ହେଇଗଲା, ହେଇଗଲା। ସେମି ଆଲୁ ଭଜା କରୁଛେଁ, ଦେଖୁନ୍, ସୁରଷୋ ବେସର ଦେଇକରି। ଆଉ ଆଜି ଶୀତ୍ ବିଲକୁଲ ବି ନାଇଁ ଛାଡ଼ବାର୍, ପୁରା ଥଣ୍ଡା ପାଗ ହେଇଛେ। ଭାତ, ଡାଲି ଆଉ ଶାଗ୍ ସବୁ ହେଇଗଲାନ, ଖାଲି ଭଜାଟା ହେଲେ ସରିଗଲା ମୋର୍ ରନ୍ଧା। ତ ଚାଲୁନ୍ ଫେର୍, ଇ ଯାଇଛନ୍ ତାଙ୍କର୍ କାମରେ, ନି ଆସନ୍ ତଲି, ଛୁଆମାନେ ଘରେ ଅଛନ୍। ତ ଆସଲେ ଖାନା ପିନା କର୍ମୁ, ଫେର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଏକା ସାଙ୍ଗେ କଥା ହଉଛେଁ। ହାଇ, ଗୁଡ୍ ଇଭିନିଂ। ସନ୍ଧ୍ୟା ଟାଇମ୍ ହେଲାନ, ଆଉ ମୁଇଁ ଟିକେ ବାଗି ଶୁଇ ପଡ଼ିଥିଲି ଯେ ମତେ ଟିକେ ଥଣ୍ଡା ହେଇଥିବା କିନି, ଟିକେ ବାଗି ଉଣ୍ଡି ଦେବ ବୋଲେ ମଶା ଗୁଟି, ଟିକେ ବାଗି ଉଣ୍ଡି ଦେବ ବୋଲେ କିନି ଥଣ୍ଡା ଥି ବେଶୀ ଭଲ୍ ନାଇଁ ଲାଗେ। ଆରୁ ଇ ନାକଟା ମୋର୍ ଜଲୁଛେ, ମତେ ଥଣ୍ଡା ହେଲେ କିନି ଖାଲି ନାକ ଭିତର ଜଲସି, ମତେ ହେଥିର୍ଲାଗି ବଡ଼ା କଷ୍ଟ ଲାଗ୍ସି। ଜର୍ ହେଲେ ପଛେ ପାରି ପାରବ, ଥଣ୍ଡା ହେଲେ ନାଇଁ ପାରି। ଆ, ସନ୍ଧ୍ୟା ହେଲାନ, ସାଇକେଲ ଢୁକେଇ ଦେ। ପରୀ ଆଉଛେ, ତ ସାଇକେଲ ଢୁକଉଛେ, ମୁଇଁ ଦେଖଉଛେ ଆପଣ। ବର୍ଷା ହେଲାନ, କାଇଁ ଜଣା ନାଇଁ ପଡ଼ବା ଯେ, ଫୁଟେ ଫୁଟେ ବର୍ଷି। ପଲେଇ ଆପଣ ସାଇକେଲ ଭିତରକେ ଢୁକ। ନିନି, ଆଉ ନି ଯା। ହେଇଗଲା, ବର୍ଷା ହଉଛେ ବୋଲିଦେଲା। ଆ, ଫେର୍ କେନ୍କି ଯାଉଛୁ? ଆଉଛେ, ଆଉଛେ କରୁଛି। ତ ବର୍ଷା ଗୁଟେ ଗୁଟେ ହଉଛେ। ଆଜି ଦିନ ଭର ହେଲାନ ତ ବାଦଲ ପୁରା ଢାପିଛେ ଯେ ଦିନ କାଇଁ ସନ୍ଧ୍ୟା କି ଦିନ କି ରାତ ଜଣା ନାଇଁ ପଡ଼ବା। ଭାଇ କାଇଁ ଗଲା? ବାବୁ ଇନ କ୍ରିକେଟ ଖେଲୁଛେ ସାମନାରେ। ଆ ତ ପଲେଇ ଆ, ଆସ୍ବା ଯେ। ତ ଦୌଡ଼ୁଛେ ହାଏ କରିକିରି, ଆ। ହାଏ। ପାଖକେ ଆ, ଇଆଡ଼କେ, ଇଆଡ଼ୁ ଦିଶୁଛେ କି? ଆମେ ବ୍ୟାକ୍ କ୍ୟାମେରା ତ କରିଛେ। କାଇଁ ଯାଇଥିଲୁ? ବର୍ଷା ପାଏନ୍ ପଡ଼ିଛେ ଦେଖୁ। ସଙ୍ଗୀତା ଘର। ଖେଲି ଯାଇଥିଲା। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓଟାକେ ଇନ ଏଣ୍ଡ କର୍ମା। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ। ଭିଡ଼ିଓ ଭଲ୍ ଲାଗଲା ମୁଲୁ ଲାକ୍ସ ଦେଖିବେ। ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ତକ୍ ରହିଲୁ। ବାଏ।